କିଚେନ୍‌ର ଅବସ୍ଥା ଟିକେ ଦେଖୁନ୍। କେତେଟା ପାର୍ସଲ ଆଇଛେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ 9:30 ବାଜିଲାନ, ଆଉ ଯେନ୍ତାକି ମୁଇଁ ଭିଡ଼ିଓ ଷ୍ଟାର୍ଟ କରସି, ଭିଡ଼ିଓ ଷ୍ଟାର୍ଟ କରୁଛେଁ। ତ ଆଜି ହଉଛେ ଗୁରୁବାର। ବେଲେ କାଲି ଆସିକରି ନିକେ, କାଲି ଆଉ ଆପଣମାନଙ୍କର ସାଙ୍ଗେ ସେୟାର କରି ନି ପାରିଲିନ। କାଲି ଆସିକରି ମୋର୍ କିଚେନ୍ ସବୁ ଖୁଲି ଦେଇଛନ୍। ଆଉ ପୁରା ଏଇଟା ଯେନ୍ ବନାମୁ ବୋଲୁଛୁଁ ନିକେ, ଯେନ୍ ଅବସ୍ଥା ଯେ ନି କହୁନ, ପୁରାପୁରି ପୁରା ପାଗଲ ଲାଗିଗଲାନ ପୁରାପୁରି। ଯେନ୍ ସବୁ ଡିଆଁ ଡୁଇଁ ଖାଇକରି ସବୁ ଏତେ ଅସ୍କଟିଆ ହେଇଯାଇଥିଲା, ଏତେ ଅସ୍କଟିଆ ଯେ ନି କହୁନ ପୁରାପୁରି। ତ ଏଇଟା ମୁଇଁ ପୁରା କିଚେନ୍‌କେ ପୁରାପୁରି ଟାଇଲ୍ କରିଦମୁ ସବୁ A two Z ବୋଲି ଭାବିଛୁ। ବେଲେ ନିକେ ଦେଖୁଁ କେତେ ଦିନ ଲାଗୁଛେ ଯେ। ଆଉ ଇଟା ପୁରା ରନ୍ଧା ଘର, ଇ ପୁରା ଘର ଦୁଆର ପୁରା ଅସ୍କଟ ଲାଗିଯାଉଛେ। ପଛଆଡ଼େ ଦେଖି ପାରୁଥିବେ ଡବା ଡାଲିଆ ସବୁ ଇଟା ମାନେ ନିକେ ସବୁ ହେନେ ନେଇକରି ସବୁ ରଖିଛେଁ ଯାହା ଯାହା ଥିଲା। ଆଉ କିଚେନ୍ ପୁରା ଖାଲି ଖୁରିଗିନା ଦୁରା ଅଛେ। ଆଉ ସେ ଖୁରିଗିନା ବି କେନେ ରଖ୍ମି ଯେ ହେତ୍କି ଦିନ ତ କେ ଜାନେ। ଯେନ୍ଟା ମାନେ ୟୁଜ୍ ନି କରବାର୍ ଗୁଟେ ବଡ଼ ବେଗ୍‌ରେ ଭରି ଦେଇଛେଁ। ଆଉ ଯେନ୍ଟା ମାନେ ୟୁଜ୍ କରୁଛୁଁ ଡାଲାରେ ଅଛେ। ଚାଲୁନ୍ ଦେଖାମି ମୋର୍ ରନ୍ଧା ଘରର ଅବସ୍ଥା କାଣା ହେଲା ଯେ। ଆଉ ଆଜି ବଢ଼ିଆ, ବହୁତ ବଢ଼ିଆ ଖରା ହଉଛେ। କପଡ଼ା ତ ହେତେ ବେଶୀ କାଚବାର୍ ନାଇଁନ, ତ ଫିର୍ ବି ଦୁଇ ଚାରିଟା ଅଛେ, ଆଉ କାଚିକରି ଜଲ୍ଦି ଜଲ୍ଦି ଟିକେ ଶୁଖାସି। ଆଉ ଚାଲୁନ୍ ଆପଣମାନଙ୍କୁ ଦେଖଉଛେ ମୋର୍ ଘର୍ କାଣା ଅବସ୍ଥା ହେଇଛେ ଯେ। ଆଉ ଇଟା ନିକେ ସକାଲର୍ ଭିଡ଼ିଓ ଥିଲା, ମୁଇଁ ସକାଲୁ ସକାଲୁ ବନେଇଥିଲି। ଇହାଦେ ଇଟା 7:30 ବାଜିଛେ, ଆଉ ଖରା, ମସ୍ତ ଖରା ହେଇଛେ। ଆଉ ଆଜି ଦେଖୁନ୍ କେତେଟା ଫୁଲ୍ ଫୁଟିଛେ ଆମର୍ ମନ୍ଦାର ଗଛେ। ତଲେ ଗୁଟେ ଏଇଟା ରେଡ୍ କଲର୍, ମାନେ ଅରେଞ୍ଜ ରେଡ୍, ଆଉ ଏଇଟା ତିନିଟା ପୁରା ଫୁଲ୍ ଫୁଟିଛେ। ଆଉ ଇଆଡ଼େ ବି ଏଇଟା ଦୁଇଟା ଫୁଲ୍ ଫୁଟିଛେ, ଗୁଟେ ସେ ଭମର କି କାଣା କିରା ଗୁଟେ ଅଛେ, ସବୁ ଫୁଲ୍‌କେ ଆମେ ଖାଇଦେସି। ଦେଖୁନ୍ ଏଇଟା ଜଲ୍ଦି ଜଲ୍ଦି ନି ତୁଲବେ ବେଲେ। ତାକେ ଦେଖସି ଖାଲି, ମାରିଦେମି ପୁରା। ପାପ ଲାଗଲେ ଲାଗବା, ଯାହା ଲାଗଲେ ଲାଗବା। ତିନିଟା ଫୁଲ୍ ଫୁଟିଛେ ଦେଖ, ମସ୍ତ। ଆଉ କପଡ଼ା ହେଟା ବସେଇଛେଁ ବୋଇଲେ ଲଗେଇଛେଁ ମେସିନ୍‌ରେ। ଆଉ ଏ ଖରା ଟିକେ ତ ହଉଛେ ଇହାଦେ, କେନ୍ତା ହେବା ପଛେ ଯେ କେ ଜାନେ। ସବୁ ଫୁଲ୍ ତୁଲମା, ପୂଜା କର୍ମା। ଏତେ ମେହନତରେ ଗଛ୍ ଜଗେଇଥିଲି, ଇହାଦେ ଫୁଲ୍ ଦୁଇ ଦୁଇଟା ଫୁଟୁଛେ ଯେ ନିକେ ବହୁତ ଖୁସ୍ ଲାଗୁଛେ ସତେ। କଢ଼ ନି ଖାଏ ଫୁଲ୍। ଦେଖୁନ୍, ଏଇଟା ଦେଖୁନ୍, ତାର୍ କେନ୍ତା ଅବସ୍ଥା କରିଛେ, କେନ୍ତା କରି ନି ମାରିଦେମି ହେଲେ ଦେଖଲେ। କି ସେ କଲା କଲର୍ ନିକେ ଗୁଟେ ଭମର୍ ଗୁଟେ ଅଛେ, ସେ ସବୁ ଫୁଲ୍ ଖାଇଦେସି। ତ ଦେଖୁନ୍, କିଚେନ୍‌ର ଅବସ୍ଥା ଟିକେ ଦେଖୁନ୍। ସବୁ ଏଇଟା କଢ଼ା ହେଇକିରି ସଫାସଫି କରିଦେଲେ ଗଲେନ। ସବୁ ଏଇଟା ଡିଆଁ ଖାଇ ଯାଇଥିଲା। ମୋର୍ ସେ ବଡ଼ ଆଲମିରା। ଏଇଟା ମାନେ ସବୁ ନୂଆଟି ସବୁ କରବାକେ ପଡ଼ବା ସବୁ ଫେର୍। ତ ଯାଉଛେଁ, ରନ୍ଧା ବଢ଼ା ସରଲେ ଏଇଟା ଫେର୍ ସବୁ ସେଟିଂ କରମି ଆଉ। ଦୁରିଆ ତଲ୍ ପଡ଼ିବା ଆଉ। ନି ଉଠବାର୍ ତାଲି। ଶୁଇଛେ ତାଲି। ସେ ହେଲେ କେନ୍ ଗାଧେଲେ ଯେ? 550 ଟଙ୍କାର କେନ୍ତା ସାମାନ ମଗେଇଛେ। ସବୁ ଶାଢ଼ୀ ତିନିଟା ଚାରିଟା ପଡ଼ିଛି। ଆଉ ବିଲେଇର ଏଇଟା। ବିଲେଇ କାହାକେ କହୁଛ ତମେ? ତତେ। ଆଉ ଫାଉଣ୍ଡେସନ ମଗେଇଛେ। ଏଇଟା ମୋର୍ ସେୟାର ମଗେଇଛୁ ବେଲେ ମୁଁ ଗୁରା ଦିଶୁତା। ହଁ, ହଠାତ୍ ତ ଖାଲି ଗୁରା ଗୁରା, ମତେ ସ୍କିନ୍ ମ୍ୟାଚ୍ କରବାର ସେଟା। ହଁ? ବିଲେଇର ଓଜନ କାରଣ ବିଲେଇ ଗୁଲା ପୋଷୁଛନ୍ତି। ବିଲେଇ ବେଲେ ଏଇଟା ବିଲେଇ, ଢୋ ଢୋ ବିଲେଇ। ଆରେ। ଢୋ ଢୋ ବିଲେଇ। ଆଉ ଇଟା ଦେଖୁନ୍, ଇଟା ଆମର୍ ନିକେ ନୂଆଖାଇ ଦିନର୍ ତରକାରୀ ଏ। ଆଉ ନୂଆଖାଇ ବେଲେ ହେ ଦିନେ ଦୁଇ ଦିନ ଟିକେ ଅସ୍କର୍ ଲାଗ୍ସି କିନି, ଆଉ ସେ ଜିନିଷ୍ ଖାଇକରି ବେଲେ ଆମେ ପୁରା ରଖିଦେଇଥିଲୁ ଟିଫିନ୍‌ରେ ଭରି କରି। ଆଉ ନିକେ ଆଜି ଗରମ୍ କରୁଛୁଁ ଇଟା। ଆଉ ଇଟା ନିକେ ଭାଜି ଶାଗ୍, ଭାଜି ଶାଗ୍ ହେଲାନ, ଆଉ ଦାଏଲ୍, ଏଟା ଦେଖୁନ୍ କାନ୍ଦୁଲ୍ ଦାଏଲ୍ ରନ୍ଧା ହେଇଛେ। ଆଉ ହେଥିର୍ ଲାଗି ନିକେ ବେଲେ, 2-4 ଦିନ ଯିବେ ବେଲେ ସେ ଜିନିଷ୍ ଭୁଜିର ମନେ କରୁନ୍ ଗୁଟେ କେନ୍ଟା ଗୁଟେ ଯେ ତରକାରୀ ଦେଖି ଦେଖି ଅସ୍କର୍ ଲାଗିଯାଏସି, ବାକି 2-4 ଦିନ ଗଲେ ଫେର୍ ଖାଏବାକେ ମନ୍ ଲାଗ୍ସି। ସେଥିର୍ ଲାଗି ନିକେ ଆମେ ଦିନେ 2 ଦିନ 3 ଦିନ ରଖିଦେସୁଁ, ଆଉ ତାପରେ ଫେର୍ ଗରମ୍ କରିକରି ଖାଏସୁଁ। ଆଉ ଫ୍ରିଜରେ ଥିଲେ ତ ନିକେ ଖରାପ୍ ବି କିଛି ଆମିଲ୍ ଉମିଲା କିଛି ବି ନି ହେବାର୍। ତ ଏଇଟା ସେ ଯେନ୍ ଦିନେ ନୂଆଖାଇ ଦିନର୍ ମିକ୍ସ ଭେଜ୍ ଥିଲା କିନି ସବୁ, ଏଇଟା ଦେଖୁନ୍ କ୍ୟାପ୍ସିକମ୍, ମଟର୍, ପନିର୍, ବିନ୍ସ, ଫୁଲକୁବି, ଗାଜର୍ ସବୁ ଦେଇକରି ମସ୍ତ କରିକି ରାନ୍ଧିଥିଲୁ। ଏଇଟା ରନ୍ଧା ହେଇଛେ ନ ଆଜି। ତ ଦେଖୁନ୍, ଆଜି କେତେଟା ପାର୍ସଲ୍ ଆଇଛେ ଯେ, ଆଉ ଏଇଟା ସବୁ ରିସାର ସାମାନ, ଆମର୍ ମାମୁନ୍‌ର ଜୁତା, ତାପରେ ଡ୍ରେସ୍ ବି ଅଛେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେଁ, କେତେ ସାରା ପାର୍ସଲ୍ ର କାଣା କାଣା ଅଛେ ଏ ଭିତରେ ଯେ। ତ ଏଇଟା ତ ମୁଇଁ ଫାର୍ଷ୍ଟ ଖୁଲିଦେଲିନ। ଫାର୍ଷ୍ଟ ଏଇଟା ଦେଖୁନ୍ ଜୁତା, ଆଉ ମାମୁନ୍‌ର ଲାଗି ମଗେଇଥିଲି ଜୁତା। ଏଇଟା କେନ୍ ସାଇଜ୍ ମଗେଇଛେଁ ଯେ କେଡ଼େଟା ଆସିଛେ ଏଇଟା। ଆଉ ନିକେ, ଏଇଟା ଫିରାବାକେ ପଡ଼ବା ସାଇଜ୍ ନେଲେ, ଏଇଟା ଏଡ଼କେ ହେଲା ବେଲକେ ତାକେ ଏଇଟା ତ ଆଦ୍ୟାକେ ଲାଗ୍ବା, ଆଦ୍ୟାର ସାଇଜ୍ ଏଟା ବୋଧେ ଏଇଟା। ଆଉ ଇ ଜୁତା ଲାଗ୍ବା, ଇ ଜୁତା ଯେନ୍ଟା ଏଇଟା ମଗେଇଛେଁ ଦେଖୁନ୍, ଇ ଜୁତା ଏଇଟା ଲାଗିଯିବା। ଢିଲା ହେଲେ ଏନ୍ତାଟା ଚଲସି ଏଇଟା, ବାକି ଢିଲା ହେଲେ ଚଲେନି। ଆଉ ଏଇଟା ଗୁଟେ ସେଟ୍ ଏ, ଲେଗିନ୍ ସେଟ୍। ବାକି ନିକେ ଇ ବେବି ହଗର ଯେନ୍ ଫାର୍ଷ୍ଟ କ୍ରାଏରୁ ମଗାଲେ ପ୍ୟାକେଜିଂ ବହୁତ ବଢ଼ିଆ ଥିସି, ସବୁ ପୁରା ପୁରି ପ୍ୟାକେଟ୍ ଭିତରେ। ଆଉ ଏଇଟା ସାର୍ଟ ମାନେ ବି ସବୁ ବଡ଼ ବଡ଼ ସାଇଜ୍ ମଗେଇଛେଁ, ବାକି ଦେଖୁଁ କେଡ଼େ କେଡ଼େ ସାଇଜ୍ ଆସୁଛେ ଯେ। ଏଇଟା ଦେଖୁନ୍ ପୁରା, ଏଇଟା ବି ବଡ଼, ସେଟା ବି ବଡ଼, ସବୁ ବଡ଼ ମଗେଇଛେଁ, ହେଲେ ସବୁ ଫିରାବାକେ ପଡ଼ବା ଇହାଦେ ପୁରା ପୁରି ଏଇଟା। ଆଉ ଏଇଟା ମାନେ, ଏଇଟା ଟପ୍ ମାନେ ଆସିଯିବା, ଟିକେ ବଡ଼ ହେଲେ ବି ନିକେ ଢିଲା ହେଲେ ବି ଚଲସି। ବାକି ଏଇଟା ଗୋଟେ ଦେଖୁନ୍, ଏଇଟା ୟେଲୋ କଲର୍। ଆଉ ଏଇଟା ଗୋଟେ ବି ପିଙ୍କ। ଏଇଟା ଡେଲି ୟୁଜ୍‌ରଟା ମାନେ, ଏଇଟା ଡେଲି ୟୁଜ୍‌ର ମଗେଇଛେଁ, ଆଉ ଏଥିରେ ପ୍ୟାଣ୍ଟ ମାନେ ଅଛି। ଆଉ ପ୍ୟାଣ୍ଟ ମାନେ ବି ଲାଗିଯିବା, ଏଇଟା ଟିକେ ଢିଲା ହେଲେ ବି ଚଲବା। ଏଇଟା ଗୋଟେ ପ୍ୟାଣ୍ଟ, ଆଉ ଏଇଟା ଗୋଟେ ୟେଲୋ କଲର୍, ଆଉ ଗୋଟେ ଏଇଟା ପିଙ୍କ କଲର୍। ତ ଏଇଟା ଘରେ ଡେଲି ୟୁଜ୍ କରବାର୍ ଲାଗି ଟିକେ ବଡ଼ ଅଛେ, ବାକି ଚଲିଯିବା। ବେଲେ ଏଇଟା ଦେଖୁନ୍, 3ରୁ 4 ଇୟର୍‌ରଟା ମଗା ହେଇଛେ, ମାନେ ଠିକ୍ ସାଇଜ୍ ଅଛେ। ଏ ଜୁତା ଗୋଟେ ଏଇଟା ବଡ଼ ହେଇଗଲା, ବାକି କେନ୍ ସାଇଜ୍‌ର ମଗେଇଥିଲି ଯେ ଏଇଟା ରିଟର୍ନ କରବାକେ ପଡ଼ବା। ଆଉ ଏ ଡ୍ରେସ୍ ଖୁଲମା ଚାଲୁନ୍, କେନ୍ତାଟା ଆସିଛେ ଯେ ଦେଖମା କେଡ଼େ ସାଇଜ୍ ଯେ। ତ ଏଇଟା ଦେଖୁନ୍, ଏଇଟା ଲେଗିନ୍ ସେଟ୍ ଅଛେ, ଆଉ ଏଇଟା ବି ଟିକେ ବଡ଼ ଅଛେ, ବାକି ଚଲବା। ଆଉ ଟିକେ ବଡ଼ ଥିଲେ ଡ୍ରେସ୍ ମାନେ ରହିଗଲେ ବି 2-4 ମାସ କିଛି ନାଇଁ, 2-4 ମାସ ରଖିଦେଲେ ବି ଆରାମସେ ଲାଗିଯିବା। ତ ଏଇଟା ବାକି ଜୁତା ଗୁଟେ ବହୁତ ବଡ଼ ହେଇଗଲା, କେଡ଼େ ବଡ଼ ସାଇଜ୍ ଅଛେ ଏଇଟା। କେନ୍ତା ଡିଜାଇନ୍ ଅଛେ ଯେ କେ ଜାନେ। ଦେଖିମି, ରିସା ଯାଇଛେ କ୍ରିଷ୍ଣା ଘରକେ, ଆଉ ସେନୁ ଆସୁ ଆଉ ପିନ୍ଧି ଦେଖବା, ଯଦି ଲାଗ୍ବା ବେଲେ କାଁ କରି ଫିରେଇ ଯିମା, କି 2-4 ମାସ ପରେ ଟିକେ ଯଦି ବଡ଼ ହେବା ବେଲେ ବି ରଖିଦେଇଥିମି। କେତେ ଆଉ ଫିରା ଉଡ଼ା କରୁଥିବେ। ଇଟା ନିକେ ରାତିରର୍ ଫେର୍ ରନ୍ଧା ବଢ଼ା ଇଟା, ଆଉ ଆଜି ନିକେ ଇଟା ପରଟା ଆଉ ଫୁଲକୁବି, ଆଲୁ ଆଉ ମଟର୍ ଚନା ତରକାରୀ ଇଆଡ଼େ ଏଟା ବସା ହେଇଛେ। ଆଉ ଇଟା ଗରମା ଗରମ ପରଟା ବନଉଛୁଁ। ଆଉ ଅଲଗା ଆଉ କିଛି ନି ରାନ୍ଧିନ ଆଜି, ତରକାରୀ ଆରୁ ପରଟା। ମା ତ ନି ଖାଏଁ, ଗୁରସ୍ ପିଇକି ଶୁଇମି ବୋଇଲେ। ଆଉ ନିକେ ବାକି ଇଟା ସମସ୍ତେ ଇଟା ଖାଇମୁ ପରଟା ଆଉ ତରକାରୀ। ବନ୍ଦ ହେଇଯିବା। ତ ଆଜି ନିକେ ଫୁଲକୁବି ଆଲୁ ତରକାରୀ ଆରୁ ପରଟା ହେତେନ କରାହେଇଛେ। ଆଉ ଇଆଡ଼େ ଇଟା କାଣା ଚାଲିଛେ ଦେଖମା ଚାଲ। କାଣା ଖାଉଛୁ? ଡ୍ରାଗନ୍। ଡ୍ରାଗନ୍। ରହ ରେ, ଛଡ଼େଇ ଦେସି। କାଣା ଏଇଟା? ଦାନପୁଟ। ଦାନପୁଟ। ଦାନପୁଟ ଖାଇବୁ କେଁ ବୋଲି ବାବୁ ପଚରା। ମାମୁନ୍ ରେ, ତ ନୂଆ ଡ୍ରେସ୍ ଟିକେ ଦେଖେଇ ଦେ ତ ବେଟା।